ଆଜିର୍ ଆମେ ଶିଖ୍ମା ଏନାଲୋଜିର କେତେଟା ପ୍ରାକ୍ଟିସ୍ କ୍ୱେଶ୍ଚନ୍, ଯେନ୍ଟା କି ବହୁତ ଥର ପରୀକ୍ଷାତେ ଆଇବାର ସମ୍ଭାବନା ଅଛି, କିମ୍ବା ଏନ୍ତା ଟାଇପର କ୍ୱେଶ୍ଚନ୍ ଆଇବାର ସମ୍ଭାବନା ଅଛି। ତ ପହେଲା କ୍ୱେଶ୍ଚନ୍ କାଣା ଦେଇଛେ ଦେଖ, 13ର ସମ୍ପର୍କ 156 ସାଙ୍ଗେ ଅଛି, ହେନ୍ତା 17ର ସମ୍ପର୍କ କାହାର ସାଙ୍ଗେ ହେବା ବୋଲିଛେ। ଏନ୍ତା କ୍ୱେଶ୍ଚନ୍ କେନ୍ତା ହେଇଛେ ପହେଲା ଦେଖମା। ଦେଖ, ଆମେ ପହେଲା ଦେଖମା 13। 13 କାଣା ହେଇଛେ? 13ର ସ୍କୋୟାର ହେଇଛେ। 13ର ସ୍କୋୟାର କେତେ ହେ? 13ର ସ୍କୋୟାର କେତେ ହେ? 169, 169। ଏତ୍କି ବୁଝଲ। ତାପରେ କାଣା କରାହେଇଛେ ଦେଖ, ଇ 13କେ ଫିର୍ ଇନ ବିଯୋଗ କରାହେଇଛେ। ବିଯୋଗ କରା ଫଲେ କେତେ ହେଇଯାଇଛେ? 156। କେନ୍ତି ହେଇଛେ ବୁଝଲ? ହେନ୍ତା ଇ 17ର ବି ହେନ୍ତା ହେବା। ସମାନ 17ର କାଣା କର୍ମା? ସ୍କୋୟାର ବନାମା। 17ର ସ୍କୋୟାର କେତେ ହେ? 289। ଏତ୍କି ବୁଝଲ। ତାପରେ କାଣା ହେବା? ଇ 17 ଫିର୍ ଇତାର ସାଙ୍ଗେ ବିଯୋଗ ହେବା। 17 ବିଯୋଗ ହେଲେ କେତେ ହେଇଯିବା? କେତେ ହେବା? 272। କେନ୍ ଅପସନରେ ଅଛି? ଅପସନ୍ ସି, ଇଟା ହିଁ ରାଇଟ୍ ଆନ୍ସର। କେନ୍ତା ହେଲା ଦେଖ, 13ର ସ୍କୋୟାର ହେଇଗଲା, ଯେତ୍କି ହେଲା, ଫିର୍ ସେ 13 ଇନ ବିଯୋଗ ହେଲା। ଇଟା ବି କାଣା ହେବା? 17ର ସ୍କୋୟାର ହେବା, ଫିର୍ ଯେତ୍କି, ଫିର୍ ସେ 17ର ସ୍କୋୟାର ନୁ ଫିର୍ 17 ବିଯୋଗ ହେଇଗଲେ ତାର ଆନ୍ସର ଏଟା କାଣା? ସେମ୍ ୱେରେ। ବୁଝଲ? ଇ କ୍ୱେଶ୍ଚନରେ କାଣା ଦେଇଛେ ଦେଖ, 354ର ସମ୍ପର୍କ 351 ସାଙ୍ଗେ ଅଛେ, ହେନ୍ତା 378ର ସମ୍ପର୍କ କାହାର ସାଙ୍ଗେ ହେବା ବୋଲଛେ। ବୋଲେ 354ର ସମ୍ପର୍କ 351 କେନ୍ତି ହେଇଛେ ଦେଖମା। ପହେଲା ଦେଖ, 354, 354ରୁ କାଣା ହେଇଛେ? ମାଇନସ୍ 3 ବିଯୋଗ ହେଇଯାଇଛେ, ବୋଇଲେ କେତେ ହେଇଛେ? 351 ହେଲା। ଇଟା ବି କାଣା ହେବା? ଇତାର ସାଙ୍ଗେ 3 ବିଯୋଗ ହେବା। 478 ମାଇନସ୍ 3 ସମାନ କେତେ ହେଇଯିବା ଦେଖ, 475। 3 ବିଯୋଗ କଲେ କେତେ ହେଇଯିବା? 475। କେନ୍ ଅପସନରେ ଅଛେ? ଅପସନ୍ ସି, ଇଟା ହିଁ ରାଇଟ୍ ଆନ୍ସର। ବୋଇଲେ ଆମେ ଇତାର ସମ୍ପର୍କକେ ନିଜା କରି କରି ଇତାର ସମ୍ପର୍କ ବାହାର କରାମା। ଆଉ ଡେଲି ଯଦି ଏନ୍ତା ପ୍ରାକ୍ଟିସ୍ କର୍ମା ବୋଇଲେ ସବୁ କ୍ୱେଶ୍ଚନ୍ କରିପାରମା। ଇ କ୍ୱେଶ୍ଚନରେ ଦେଖ କାଣା ହେଇଛେ, 23ର ସମ୍ପର୍କ 72 ସାଙ୍ଗେ ହେଇଛେ, ହେନ୍ତା 38ର ସମ୍ପର୍କ କାହାର ସାଙ୍ଗେ ହେବା ବୋଲିଛେ। 23 ନୁ କେନ୍ତି 72ର ସମ୍ପର୍କ ହେଲା ଆର୍ 38 ନୁ କାହାର ସାଙ୍ଗେ ସମ୍ପର୍କ ହେବା ନିର୍ଣ୍ଣୟ କର୍ମା। ବେଲା ଦେଖ, 23 ସମାନ ଚିହ୍ନ ଦେମା, 23, 23 ଥି କାଣା ହେଇଛେ? 3 ଗୁଣନ ହେଇଛେ ଆର୍ ଯୋଗ ଫିର୍ 3 ହେଇଛେ। ଦେଖମା, 23 ତିରି କେତେ ହେ? 69 ହେ। ତାପରେ ଯୋଗ କେତେ ଅଛେ? 3 ଅଛେ। ସମାନ କେତେ ହେଇଯାଇଛେ? 72 ହେଇଛେ। କେନ୍ତି ହେଲା ବୁଝଲ? ଇଟା ବି ହେନ୍ତା ହେବା, 38 ଗୁଣନ 3 ଯୋଗ 3 ସମାନ 38 ତିରି କେତେ ହେଇଯିବା? 114 ଯୋଗ 3। ଏତ୍କି ବୁଝଲ? ସମାନ କେତେ ହେଇଯିବା? 117। 117ଟା କେନ୍ ଅପସନରେ ଅଛେ? ଅପସନ୍ ବି, ଇଟା ହିଁ ରାଇଟ୍ ଆନ୍ସର। ଆମେ ଇଟା ଯେନ୍ ପ୍ରକାରେ ଯିବା, ଇଟା ବି ହେଇ ପ୍ରକାରରେ ହେବା ବୋଲି ଜାନମା। ଇ କ୍ୱେଶ୍ଚନରେ କାଣା ଦେଇଛେ ଦେଖ, 25ର ସମ୍ପର୍କ 625 ସାଙ୍ଗେ ଅଛେ, ହେନ୍ତା 35ର ସମ୍ପର୍କ କାହାର ସାଙ୍ଗେ ଅଛେ ବୋଲଛେ। ଦେଖ, ଇନୁ କେନ୍ତା ବାଗିର୍ ଲାଗୁଛେ ଦେଖ, 25ର ସ୍କୋୟାର 625 ବାଗିର୍ ଲାଗୁଛେ। ବେଲେ ହେଟା ଦେଖମା, 35ର ସ୍କୋୟାର କେତେ? 35ର ସ୍କୋୟାର 1225 ଅଛେ କେଁ? ନାଇଁନ। ନାଇଁନ ବେଲେ କାଣା ହେଇଛେ ଆମେ ଦେଖମା। ଦେଖ, ପହେଲା କାଣା ହେଇଛେ ଦେଖ, 25ର କାଣା ହେଇଯାଇଛେ? 625 ହେଇଛେ। କେନ୍ତି ହେଲେ 25ର 625 କେନ୍ତି ହେଇଛେ ଆମେ ଦେଖମା। ଦେଖ, ଇଟା କାଣା ହେଇଛେ ଦେଖ, 25 ଅଛେ, ତାର ଆଗେ 6ଟେ ଏଡ୍ କରାହେଇଛେ, ସେଟା 625 ହେଇଛେ। ହେନ୍ତା କାଣା ହେବା ଦେଖ, 35ର ଆଗେ କାଣା କର୍ମା? 6ଟେ ଏଡ୍ କରିଦେଲେ ତାର ଆନ୍ସର ପାଇଯିମା। କେନ୍ ଅପସନରେ ଅଛେ? ଅପସନ୍ ଡି, ଇଟା ହିଁ ରାଇଟ୍ ଆନ୍ସର। ଆର୍ 35ର ସ୍କୋୟାର କେତେ? 1225। ଇନୁ ଅଛେ? ନାଇଁନ। ତ ଇନୁ କାଣା କରାହେଇଛେ? ଇତାର ଆଗେ 6ଟେ ଯୋଗ କରାହେଇଛେ, ଇତାର ଆଗେ 6ଟେ ଏଡ୍ କରାହେଇଛେ, ଯୋଗ ନାଇଁ କରାହେଇ, ଏଡ୍ କରାହେଇଛେ। ବୁଝଲ?